ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। କେନ୍ତା ଅଛ ଆପଣମାନେ? ଭାବୁଛେଁ ସଭେ ଭଲ୍ ଥିବ, ଆମେ ବି ଭଲ୍ ଅଛୁ। ଆର୍ ମୋର୍ ମୁହଁ ଦେଖ, ପୁରା ତେଲିଆ ପିଚ୍ ପିଚା। ମୁଡ଼୍ ସଫା କରିଥିଲି ତ ତେଲ୍ ଲଗେଇ ଦେଇଛେଁ ପୁରା କେତେନି କେତେ, ପୁରା ଉଦା ଉଦା ଭଲିଆ ହେଇଯାଇଛେ ବାଲ୍। କାଁ କର୍ମା, ବାଲ୍ ପୁରା ଝଡ଼ି ଗଲାନ ସବୁ। କାଁ ହେଲା ଯେନ୍ତା ଝଡୁଛେ ଯେ ନି କହନ। ତ ଆଜି ହଉଛେ ସୋମବାର, ସୋମବାରରେ ତ କିଛି ନାଇଁ, ଖାଲି ଇଟା ମୁଇଁ ବନେଇଛେଁ ଟିକେ କାଣା ଗା, ଅଟା ଚକିଲ୍ ବନଉଛେଁ। ଆରୁ କିଛି ନି ଥାଇ ତ ଚାଲ ଅଟା ଚକିଲ୍ ଟିକେ ବନେଇଦେମା ବୋଲି ଏଇଟା ମୁଇଁ ଅଟା ଚକିଲ୍ ବନେଇଛେଁ। ତ ଅଙ୍କୁଶ ଫେର୍ ଖାଏନି, କାଣା ଖାଏବା ଯେ କିଏ ଜାନ ବୁଆ। ଆରୁ ଏଇଟା ଟିକେ ପାତଲ୍ ଘଣ୍ଟା ଧନିଆ ପତରର ଚଟନି ବନେଇଛେଁ। ଏଇଟା ଶାଗ ଶାଗୁଆ ଦିଶୁଥିଲେ ଫେର୍ ସେ ଛୁଆଟା ନି ଖାଏ, ମତେ ଲାଲଟା ଦିଅ ବୋଲବା। ତ ତାର୍ ଲାଗି ଟମାଟୋ ସସ୍ ଅଛେ, ସେ ସେଥି ଖାଇଦବାନ, ନାହେଲେ ବିସ୍କୁଟ ଖାଏବା, ଆର୍ କାଁ କର୍ମା। କମ୍ କର୍ମା ଏଟା ବଡ଼। ଇଟା ସବୁ ଡେବ୍ରି ହାତେ, ଭୁଜନି ହାତେ ଖା। ହେଁ? ତିନିଟା ଟମାଟୋ ଦେଇଛେଁ। ଖଟା ନି ଲାଗ୍ବା। କେ ଜାନ, ବେଲେ ସେନ ହାଇବ୍ରିଡ୍ ଆନିଛେ। କାଲି ମାନେ ତ ଗଲା। ହେଟା ଆଘରଟା। ତୁଇ ଫେର୍ ଚାହା ପିଇବୁ କେଁ? ଚାହା ନି ପିଅନ୍। ତୁଇ ଚାହା ନି ପି, ଚକିଲ୍ ଖା, ମିକ୍ସଚର୍ ଖା। ପିଇବା, ପିଇବା। ଏଇଟା ତୋରଟା। ଏଇଟା ତୋରଟା। ଏଇଟା ତୋରଟା। ଅଲଗାଟା ଦେମି କେଁ? ମାଛ ବିକି ଦେଲା ଟିକେ। ନେ। ତତେ ବି ଚାହା ଦରକାର କରୁଛେ ଯେ। ଛୁଆମାନେ ଚାହା ନି ପିଅନ୍। କାଣା କି ଚାହା ଖୋଜୁଛେ। ହେଟା ଖା, ହେଟା ଖା। ଖା ରେ। ଇନ୍ତା ଚକେଲ୍ ବେଲେ ତାହାକେ ଘଣ୍ଟେ ଲାଗ୍ବାର, ବିରି ଚକେଲ୍ ଦିଅ ତ ଇହାଚି। 5 ମିନିଟ୍ ନି ଲାଗେ ଖେଇଦେବା, ପଲୁ ପାଲୁ। ଅଟା ଚକେଲ୍ ବେଲେ ଖୋ, କେତେ ଖୁସାମତ। କାଣା ପାତଲ ଘଣ୍ଟା ନି ହେବାର୍ ତାହେଲେ କାଁ ଗୋ? ପାତଲ ଘଣ୍ଟା। କାଣା ନା ଶାଗ୍ ନେମା ଦୁରା। ହଁ, ପାଲଙ୍ଗ ଶାଗ୍ କର୍ମା, ଗୁଟେ ସିଷ୍ଟମଟେ କର୍ମା। ବନାମି। ପାଲଙ୍ଗ ଶାଗ୍ ନେମା। ଇଟା ଯେ ମେଥି ଶାଗ୍ ଅଛି ମୋର୍ ବଡ଼ମାନେ। ମୁଇଁ ଘିନି ଆନସି ସୋଚ୍। କହ, ଇଟା କାଣାଟା କହ। ପାଲଙ୍ଗ ଶାଗ୍। ପୁରା ବଢ଼ିଆ ହେଇଛେ ଦେଖ। ଅଙ୍କୁଶ ବି ଅଛେ କେଁ? ନାଇଁ, ନାଇଁ। କାଇଁ ଛୁଆ ଲୋକ? କି, ଏଇଟା ମୂଲା। କଞ୍ଚା କଞ୍ଚା ହେଇଯାଉଛି। ବଡ଼ମାର୍ ବେର୍ ଆମର୍ ପୁରା ସବୁ ଚାଷ୍ ହେସି ଇନ। ଭାଜି ଶାଗ୍, ମୂଲା ଶାଗ୍, ପତର୍ କୋବି, ଇଟା ଜଗେଇଛେ କାଣା କାଣା। ଇଟା କାଣା ଗୋ ଇଟା? ଇଟା କାଣା? ଥରେ ମୁଲା ସରଲାନ। ମୁଲା ଥରେ ସରଲାନ, ଇଟା ଫେର୍ ପକା ହେଇଛେ। ସେଆଡ଼େ ପାତଲଘଣ୍ଟା ବେର୍ ଅଛେ ପୁରା, ଦେଖ ବେର୍। ଇଆଡ଼େ। ଏଟା ମିର୍ଚା ବେର୍ ଅଛେ, ମିର୍ଚା ବେର୍। ଝୁନଗା ବି ହେଲା ମଝିରେ। ଝୁନଗା ଧର, ଧର। ଝୁନଗା ପତର ନିଆ ହେଇଛେ କାଲି। ଝୁନଗା ରେ। ନାଇଁ, ନାଇଁ। ଆରୁ କଲାରେ କାଣା ରେ ଏଟା? ପାଲଙ୍ଗ ଶାଗ। ବଡ଼ମାର ବାରି ତୁ ନଉଛୁ ଆମେ ଘରକେ। ଫ୍ରେଶଟା ପୁରା। ନାଇଁ। ଆଜି କରିଛେଁ ପଖାଲ୍ ଭାତ୍। ବହୁତ ଦିନୁ ଇଚ୍ଛା ଥିଲା ପଖାଲ୍ ଭାତ୍ ଟିକେ ଖାଇବାର୍ ଲାଗି, ତ ଆଜି କରିଛେଁ ପଖାଲ୍ ଭାତ୍। ଏଟା କରିଛେଁ ଆଲୁ କର୍ଲା ଭଜା, ଏଟା ମେଥି ଶାଗ୍, ଆରୁ ଏଟା ବସିଛେ ବରି ପାତଲ୍ ଘଣ୍ଟା, ଯେନ୍ଟା କି ଅଙ୍କୁଶର ଫେଭରାଇଟ୍ ଏ, ବରି ପାତଲ୍ ଘଣ୍ଟା। ଆଜି ରନ୍ଧା ବଢ଼ାରେ ଏତ୍କି ହେଇଛେ। ଚାଲ୍ ରେ, ସବୁଦିନ ଗାଧି ଚାଲ୍ ବେଲେ ଏନ୍ତା କରୁଛେ ଇ ବୋ। ଗାଧବାର୍ ବେଲେ ସବୁଦିନ ଏନ୍ତା କରବା, ନିଜେ ନିଜେ ଗାଧି ଚାଲ୍ ଆର୍ ବ୍ରଶ କରି ଯା ବେଲେ। ଯା। ତତେ ଆମେ ବୁଲେଇ ନି ନଉ, ଯା। ବନ୍ଦ କର ମା। ଭିଡିଓ। କେନେ ଗାଧବୁ, କେନେ? କେନେ ଗାଧବୁ? ବାହାରେ ନି ଗାଧ। ପାଗଟେ କରୁଛୁ। କାଣା? ଶାଗ୍? କେତେ କରିଛେ ଯେ ସେ ଶାଗ୍ ଦୁଧୁବା ନ। ପାଲଙ୍ଗ ଶାଗ୍। ଥିର୍ ପାଏନ୍ ସବୁ ଗୁଟରେ ଦେଇଦେଲା ସେ, ଯା। ଶୁଖା ଭାତ ଚିପି ଦେଇଥିଲେ। ଶୁଖା ଚିଙ୍ଗୁଡ଼ି ପକେଇକିରି। କାମ। କାମ, କାମ, କାମ। ଚାରଟା, ତିନଟା, ତିନଟା। ଦିଅ, ଦିଅ। ନା, ନା, ନା। ନା, ନା, କାଇଁ ପାଏନି ଚକୋଲେଟ୍? ରାତିରେ 9:30 ବଜେ ଚକୋଲେଟ୍। ଭାତ ନି ଖାଇ, ହେଲେ ଏଇଟା ଗୋଟେ ଖାଇଦେଇଛି। ରୁଟି ଖାଇଲ ଯେ? ରୁଟି କେତେ ପଟ ଖାଇଲି? ଭାତ ନି ଖାଇବାର କାରଣ ହେଲା, ଆମେ ଯେନ୍ ଚଉଲ୍ ଖାଇସୁଁ, ହେ ଚଉଲ୍ ସରି ଯାଇଛେ ତ। ଅଲଗା ଚଉଲ୍ ଗୁଟେ ଆନଲେ ଅଲଗା ଅଲଗା ଲାଗୁଛେ, ଟୁଣ୍ ଟିକେ ତ ନି ଖାଇ ପାରନି। ଟିକେ ଫିକି ଦେନି ଯେ ଗାଲ ଲାଗଲେ। ନି ଫିକିଲୁ ବୋଲେ ତ ଖାଇଦେଲେ ସେଟା ତାମାନେ ଆମର ଭାତକେ। ଭୁକ୍ ଲାଗଲା, ବୋଲେ ଏଇଟା ଗୋଟେ ଖାଇଦେଲି। କାଣା ଏଟା? ବ୍ରେଡ୍। ଭିତରେ ନଡ଼ିଆ ପୁର ଅଛି। ଭଲ୍ ଲାଗୁଛେ, ଭଲ୍ ଲାଗୁଛେ। ପୁରା ଭଲ୍ ଲାଗୁଛେ। ହେଲେ ତେଲ୍ ଟିକେ ବେଶୀ ହେଇଯାଇଛେ। ଦେ। ଦିଅ। କାଣା ଦେମି? ଚକୋଲେଟ୍ ନେନ। ଦେ। ତୁମ ପଡ଼ ଦେମି, ତୁମ ପଡ଼, ତୁମ ପଡ଼ ଦେମି। ଭଲ ବୁଝି। ଖୁଲମା ଦେ। କିଏ ଦେଲା ଏଇଟା? କିଏ ଦେଲା? ତ କେତେ ରାତି ବେଲେ ଖାଇଲୁ ନ? ଚାରଟା। ଦାଁତ ଦେଖେଇ ଦେ, ଦାଁତ। ଦାଁତ କୁହିଗଲା ନ ଯେ, ଚକୋଲେଟ୍ ଖାଇକରି। ଆରେ ବଡ଼ମା ଦେଲା ଚକୋଲେଟ୍ ଯେ କେନ୍ତା ନି ଖାଏ, ଆରୁ ଦାଁତ କୁହିବା ବୋଇଲୁ, ଆର୍ ବାପା ଦେଲା ଚକୋଲେଟ୍ ଯେ। ବଡ଼ମା ଦେଲା ଚକୋଲେଟ୍ ଯେ, ନାଇଁ, ନାଇଁ, ନି ଖାଏ, ଦାଁତ କୁହିଯିବା ବୋଇଲୁ। ବଡ଼ମା। ମଶା ଲାଗୁଛି। ଜଲି, ଜଲି। ଏନ୍ତା କରିଦେଇଛି, ଏନ୍ତା କରିଛି, ଏନ୍ତା କରିଛି। ଆନ୍ ଖୁଲି ଦେମି ଦେ ବେଟା। କେନ୍ତା କରିଛେ ଜରି? ଦେ ଖୁଲି ଦେମି ଦେ। ଓକେ। ଏଇ ତୋର ଦାନ୍ତ ଦେଖ, ଆ କରେ, ଆ କରେ, ଆ କରେ, ଆ କରେ। ଏଟା ଦାନ୍ତ ପିଇଛି କେନ୍ତା? ଅଙ୍କୁଶର ଦାନ୍ତ ଖାଲି ବେଲେ କଲ୍ ଦାନ୍ତ ନି କେଁ? ର, ଏଇଟା ହିଟେ ଦଉଛେ। କୋଇଲା ଭଳିଆ ହେଇଗଲାନ। ଏଇଟା ପୁରା ରାତି 9:30 ହେଇଛେ, ଆର୍ ଆମେ ଚକୋଲେଟ୍ ଅଙ୍କୁଶ ଖାଉଛେ ଆର୍ ମୁଇଁ ଖାଉଛେ ବ୍ରେଡ୍। ଆରୁ ଆଜ୍ଞା ଆଜି ଟିକେ ବାହାରକେ ଯାଇଥିଲେ ତ, ପାର୍ଟି କରି କରି ପଲେଇଛନ୍, ମନଚୋଚା ଭାତ ଖାଇଛନ୍, ଯେନ୍ଟା କି ନି ଖାଇଲେ ବି ଚଲିଥିତା, ଲେକିନ୍ ଖାଇଦେଲେ, ମୁଇଁ ନି ଖାଇ ପାରନି ଯେ। ନି କେଁ? ନି ଖାଇଥିଲେ ବି ହେଇଥିତା କି ନି? କାଲକେ ଆର୍ 10ଟା ଆନିଦେମି, ହେଁ? ଦାନ୍ତ ସବୁ ଫାଲେ ଫାଲେ ସରିଯିବା। ୟେସ୍ ବୋଲ। ୟେସ୍ ବୋଲ। ଦାନ୍ତ, ହଁ, ସରିଯିବା। ୟେସ୍ ବୋଲ, ୟେସ୍। କଲା ହେଇଯିବା, ଜାନିବି। କିଛି ଖାଇ ନାଇଁ ପାରେ। ଭଲ୍ ନାଇଁ ଦିଶବାର୍। ହେଁ? ବାନ୍ଧୁଛ ତ ଆର୍ କାଣା? କେବେ ବାନ୍ଧିଲି କହିଦେଖ। କେବେ ବାନ୍ଧିଲି କହ। ତମେ ଦାରିଙ୍ଗବାଡ଼ି ନି ଯିବା ତାହେଲେ? କେବେ ଯିବ? ନାଇଁ, ନାଇଁ, ସେନେ ଯିମୁ ଆରୁ ହେନ୍ତା ଖାଲି କହିଦେଲେ ହେବା? କେନକେ ଗୁଟେ ବି ନି ଯିବା। ତିରୁପତି ଯିମା, ଉଟି, ତାମିଲନାଡୁ। ପାସର୍ ଜାଗାକେ ଯାଇ ନି ପାରବା ଆରୁ ମୁଇଁ ଇଟା ଖେଚଡ଼୍ ନି ହେବାର୍, ପୁରା ସିରିୟସଲି କହୁଛେଁ। ନି ଭାବ ଯେ ଖେଚଡ଼୍ ହଉଛେ ବୋଲି। ଖାଲି ଘରେ ଅଛୁ ନା, କେନକେ ଗୁଟେ ଯିବାର୍ ନି, କିଛି ନି। ଲୋକ୍ କେତେ କେନକେ ଯାଉଛନ୍, ଆମେ ଖାଲି ଘରେ କୁଚି ହେଇଯାଉଛୁ।